ହେ ଗାଇଜ୍, ତ ଆଜି ମୁଇଁ ଆପଣମାନକୁ ସେୟାର କରବାକେ ଯାଉଛେ ମୋର୍ ଗାଁର, ମାନେ ମୋର୍ ମାମୁଁ ଗାଁ ଉତ୍କେଲା, ଯେନ୍ଟା କି ଅଛେ ଭବାନୀପାଟଣାରେ। ସେଟା ଅଛେ କେସିଙ୍ଗାରୁ 10 କିଲୋମିଟର ଦୂର ଆଉ ଭବାନୀପାଟଣାରୁ ବି ବହୁତ ପାଖେ। ତ ଆସୁନ୍, ଆଜି ମୁଇଁ ଆପଣମାନକୁ ଦେଖାମି ମୋର୍ ମା'ର ସ୍କୁଲ, ମୋର୍ ମା ଯେନ୍ନ ପଢ଼ିଛନ୍। ଆସିଗଲା ମୋର୍ ମା'ର ସ୍କୁଲ। ଇଟା ହଉଛେ ମୋର୍ ମା'ର ପ୍ରାଇମେରୀ ସ୍କୁଲ, ଯେନ୍ନ କି ସେ ପଢ଼ିଛନ୍। ଲାଲ ବାହାଦୁର ସରକାରୀ ପ୍ରାଥମିକ ବିଦ୍ୟାଳୟ ଉତ୍କେଲାରେ ହିଁ ସେ ପଢ଼ିଛନ୍। ତ ଇନକେ ଆମେ ଦେଖବାର୍ ଲାଗି ଯାଇଥିଲୁ। ମୋର୍ ମା ସବୁବେଲେ ଇତାର୍ ବାରେ ବହୁତ ସାରା ଷ୍ଟୋରି କହେସନ୍, ତ ମୁଇଁ ବହୁତ ଏକ୍ସାଇଟେଡ୍ ଥିଲି ଦେଖବାର୍ ଲାଗି। ତ ଭାବଲି ଆପଣମାନକୁ ବି ଦେଖାମି। ତ ଦେଖୁନ୍, ଇଟା ହିଁ ଥିଲା ମୋର୍ ମା'ର ସ୍କୁଲ, ଯେନ୍ଟା କି ପ୍ରାଇମେରୀ ସ୍କୁଲ। ସେ ଘରୁ ଚାଲି ଚାଲି ଆସୁଥିଲେ ଆଉ ଇନ ହିଁ ସେ ପଢ଼ୁଥିଲେ। ଇନ ବହୁତ ସାରା ତାଙ୍କର ମେମୋରି ବି ଅଛେ। ମୋର୍ ମା ସାଙ୍ଗେ ତ ନାଇଁ ଆସିଥି, ବଟ୍ ମୁଇଁ ଆଉ ମୋର୍ ଭାଇ ଆସିଥିଲୁ, ତ ଦେଖଲାକେ ବହୁତ ଖୁସ୍ ଲାଗଲା। ଆମେ ଛୁଟି ଦିନ ଗୁଟେରେ ଯାଇଥିଲୁ, ଆଉ ଏଟା ତ ଏକ୍ସମାସ୍ ଛୁଟି ବି ଚାଲିଥିଲା, ତ ହେଥିର୍ଲାଗି ସ୍କୁଲଟା ବି ବନ୍ଦ ଥିଲା, ଗେଟ୍ ବି ବନ୍ଦ ଥିଲା, କେହି ବି ନାଇଁ ଥାଇ ହେନ, ତ ମୁଇଁ ବାହାରୁ ହିଁ ଭିଡ଼ିଓ କରିପାରିଲି। ଆଉ ପ୍ରାଇମେରୀ ସ୍କୁଲର ସାମ୍ନାରେ ହିଁ ଅଛେ ହାଇସ୍କୁଲଟା। ତ ଇଟା ହିଁ ହାଇସ୍କୁଲ, ଯେନ୍ଟା କି ଅଛେ ଚାଚା ନେହେରୁ ସରକାରୀ ଉଚ୍ଚ ବିଦ୍ୟାଳୟ। ଇଟା ଏବେ ବହୁତ ରିନୋଭେଟ୍ କରିଦେଲେନ, ଇଟା ଏବେ 5T school ହେଇଗଲାନ। ମୋର୍ ମା ପଢ଼ଲା ବେଲେ ତ ଏତ୍କି ନାଇଁ ଥାଇ। ଇଟା ଏବେ ବହୁତ ନୂଆ କରିଦେଲେନ। ଯେହେତୁ ସ୍କୁଲ ଛୁଟି ଅଛେ, ତ ଇନୁ ବାହାରୁ ହିଁ ମୁଇଁ ବି ଭିଡ଼ିଓ ଇତାରଟା ବି ବାହାରୁ ହିଁ ବନେଇ ପାରିଲି। ଏବେ ବହୁତ ସୁନ୍ଦର କରିଦେଇଛନ୍। ହେ ଟାଇମ୍ରେ ଏତ୍କି ସୁନ୍ଦର ବୋଧେ ନାଇଁ ଥିବା, ବଟ୍ ହେ ଟାଇମ୍ରେ ପଢ଼ାପଢ଼ି ଇନ ଭଲ୍ ହିଁ ହଉଥିଲା, ମୋର୍ ମା କହେଲା ହିସାବରେ। ତ ଇଟା ହଉଛେ ଉତ୍କେଲାର ହାଇସ୍କୁଲ। ଆଉ ଇଟା ଅଲଗା ଜାଗା ମାନେ ଟିକେ ଟିକେ ଦେଖେଇ ଦଉଛେଁ। ତ ଇଟା ହଉଛେ ଉତ୍କେଲାର ମାର୍କେଟ, ଯେତ୍କି ବି ଅଛେ। ଆଉ ତାପରେ ଇଟା ଆସୁଛେ, ଇଟା ହଉଛେ SBI bank. ଏବେ ଆମେ ଯାଉଛୁଁ ଉତ୍କେଲାର ଯେନ୍ଟା କି ସବକର୍ନୁ ମେନ୍ ଆଟ୍ରାକ୍ସନ୍, ଯେନ୍ଟା କି ହଉଛେ ହୱାଇ ଅଡ୍ଡା, ମାନେ ଉତ୍କେଲାର ଏୟାର ଷ୍ଟ୍ରିପ୍, ହେନକେ ଆମେ ଯାଉଛୁଁ। ଆଗରୁ ତ ବହୁତ ଖୁଲା ମେଲା ଥିଲା, ଯେନ କି ଆମେ ଆରାମସେ ଯାଇକରି ଫଟୋସୁଟ୍ କରି କରି ହେନ ସିଙ୍ଗଡ଼ା ଭୁଜା ଖାଇକରି ବି ଆସି ପାରୁଥିଲୁ, ବଟ୍ ଏବେ ସେଟା ବହୁତ ପ୍ରୋଟେକ୍ଟେଡ୍ ଏରିଆ ହେଇଗଲାନ। ସେନ ସବୁଆଡ଼େ ବାଉଣ୍ଡ୍ରି ଲାଗି ଯାଇଛେ, ଭିତରକେ ଯିବାରଟା ଆଲାଉଡ୍ ବି ନାଇଁ ଥାଇ। ତ ବାହାରୁ ହିଁ ମୁଇଁ ଭିଡ଼ିଓ କରିପାରିଲି। ତ ଇନ ବି ଗୁଟେ ହୱାଇ ଅଡ୍ଡା ଏଡ଼କି ଛୋଟ ଗାଁ ଗୁଟେରେ ବି ଥିବା ବୋଲି ଆପଣମାନେ କେଭେ ନାଇଁ ଭାବିଥିବେ, ବଟ୍ ଇନ ଅଛେ ଉତ୍କେଲା ଏୟାର ଷ୍ଟ୍ରିପ୍, ଯେନ କି ମଝି ମଝିରେ ଆଏସନ୍ ବି କିଏ କିଏ। ତ ଇଟା ହଉଛେ ଇନର୍ ମେନ୍ ଆଟ୍ରାକ୍ସନ୍। ଯେହେତୁ ମୁଇଁ ଶିଶୁ ମନ୍ଦିରର ଛୁଆ ଆଏ, ତ ହେଥିର୍ ଲାଗି ଯେନ୍କେ ବି ଗଲେ ଶିଶୁ ମନ୍ଦିରକେ ଦେଖବାର୍ ଗୁଟେ ଏକ୍ସାଇଟମେଣ୍ଟ ଥିସି। ତ ଇଟା ହଉଛେ ଉତ୍କେଲାର ଶିଶୁ ମନ୍ଦିର। ଇଟା ହଉଛେ ଆମର୍ ଆଜିର୍ ଲାଗି ଗାଡ଼ି। ଇନ ଆମେ ଆଜି ପୁରା ଉତ୍କେଲା ବୁଲି ପକାଲୁ। ଭଲ୍ ଲାଗଲା, କମ୍ଫର୍ଟେବଲ୍ ହେ। କମ୍ଫର୍ଟେବଲ୍ ହେ ଗାଡ଼ି ବହୁତ। କମ୍ଫର୍ଟେବଲ୍ ହେ, ଆମର୍ ଅଜାର ଲୁନା ଏଇଟା। ଆମେ ଇନ ପୁରା ଉତ୍କେଲା ବୁଲି ପକାଲୁ ଆଜି। ତ ଆମେ ଏବେ ବାହାରଲୁନ ଆମ ଘରକେ। ଆଉ ଯଦି ଆପଣଙ୍କୁ ମୋର ଏ ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍, ସିଓର କରିଦେବେ। Thank you, bye.